ହାଇ ସାଙ୍ଗମାନେ, ଫେର୍ ଥରେ ମୁଇଁ ଆପଣମାନଙ୍କର ପାଖକେ ଆସିଗଲି। ଦେଖ, ଆବେ ଆମେ ଆଜିକା ଗୁଟେ ଲାଲ୍ ଚାଏ ବନାମା। ଦେଖ, ଲାଲ୍ ଚା କେନ୍ତା ବନାସୁଁ ଯେ ପାଏନ୍ ଗରମ କରିନେଇଛେଁ। ଦେଖ, ପାଏନ୍ ଟିକେ ଆମର୍ ଭଲ୍ କରି ଗରମ ହେବା। ବର୍ଷା ପାଗ୍ ହଉଛେ ବେଲେ ମୁଇଁ ଲାଲ୍ ଚାହା ବନେଇକରି ଦେଖାମି ତମକୁ, ଦେଖୁଥିବ। ଦେଖ, ମୋର୍ ପାଏନ୍‌କେ ଗରମ କରିନେଲି, ଏଥିରେ ନୁନ୍ ଟିକେ ପକେଇନେଲି, ତାରପରେ ଏଟା ଡବକିବା ଟିକେ। ଦେଖ, ଡବକି ନେଲା ପରେ କାଣା କାଣା ଚାହାରେ ଲଗାମି ଦେଖ। ଅଦା ଟିକେ ରଖିଛେଁ, ଗୋଲମରିଚ ଟିକେ ରଖିଛେଁ, ଇଲାଇଚି ଦୁଇଟା ରଖିଛେଁ। ଦେଖ, ଇ ସବୁକେ ଇହାଦେ ମୁଇଁ କୁଟି ନେମି। ସବୁକେ ପୁରା କୁଟି ନେମି ଏଟା ଭଲ୍ କରି। ତାରପରେ ଆଡ଼େ ପାଏନ୍ ଡବକୁଛେ ଦେଖ। ପାଏନ୍ ଡବକି ଗଲା ପରେ ଯେନ୍ କୁଟିଥିଲି ଏଟା, ସେଟାକେ ଆନିକରି ଏଥିରେ ପକେଇ ନେମି। ଦେଖ, ପକେଇ ନେଲି। ତାପରେ ଏଟା ଆମର୍ ଡବକି ଯିବା ଭଲ୍ କରି। ଦେଖ କେନ୍ତା ଡବକୁଛେ, ଟିକେ ଟାଇମ୍ ଭଲ୍ କରି ଏଟାକେ ଡବକି ଦେବେ, ହେଲା, ଲାଲ୍ ଚାହା ସୁଆଦ୍ ଲାଗ୍ବା ଆମର୍। ଡବକି ଗଲା ଦେଖ ଭଲ୍ କରି। ଡବକି ଗଲା ପରେ ଆମେ କାଣା କର୍ମା, ଏଥିରେ ଚିନି ଆମେ ପକାମା। ଚିନି ନିଜର୍ ଅନୁସାରେ ପକାବେ, କିଏ କେତେ ଖାଏସନ୍ ଯେ ହେତେ ପକାବେ। ମୁଇଁ 4 ଚାମୁଚ ପକେଇଛେଁ ଦେଖୁନ୍। ତାରପରେ ଏଟାକେ ଫେର୍ ଟିକେ ଛାଣି ନେମି ଡବକିବାର୍ ଲାଗି, ଭଲ୍ କରି ଏଟା ଡବକିବା। ଚିନି ସାଙ୍ଗେ ଉବଲି ଗଲା ପାଏନ୍ ଦେଖ ଆମର୍। ଭଲ୍ କରି ପୁରା 5 ମିନିଟ୍ ତକ୍ ଡବକାବେ ପାଏନ୍‌କେ, ଚାହା ପତି ପକେଇ ନେବେ। ତାପରେ ମୁଇଁ ଦେଖୁନ୍ ଚାହା ପତି ପକେଇ ନେଲି 2 ଚାମଚ, ଆଉ ଏଟା ଟିକେ ଟାଇମ୍ ଡବକି ଦେମି ଫିର୍ ଭଲ୍ କରି। ଲାଲ୍ ଚାଏ ଯେତେ ଡବକାବ ହେତେ ଭଲ୍ ଲାଗ୍ସି। ଦେଖ, ଭଲ୍ କରି ଡବକି ଗଲା ଆମର୍ ଚା, ଚାହା ହେଇଗଲା। ଦେଖ, ଆମର୍ ଚାହା ସାଙ୍ଗେ ଫିର୍ ଗୁଟେ ଆପଣମାନକେ ନୂଆଟା ଦେଖାମି, ଚଟପଟା ଆମର୍। ଦେଖ, ଚାହା ମୋର୍ ଡବକି ଗଲା। ଦେଖ, 5-10 ମିନିଟ୍ ଭଲ୍ କରି ଡବକାମି, ତାପରେ ମୁଢ଼ି ଭଜା କରମି, ଚାହା ସାଙ୍ଗେ ଆମେ ଖାଏମା। ମୁଢ଼ିଟା ରଖିଛେଁ ଦେଖୁନ୍, ମୁଢ଼ିକେ ଆଜ୍ ଭାଜ୍ମି ମୁଇଁ, ଚଟପଟା ଦେଖାମି ତମକୁ, ଆପଣମାନକେ। ଏଦେ ଦେଖ, କଞ୍ଚା ମିର୍ଚା କାଟି ନେଇଛେଁ, ତାରପରେ ମଗଫଲି ଟିକେ ଏଟା ତେଲ୍ ତିନ୍ ଫ୍ରାଏ କରିକି ରଖି ନେଇଛେଁ, ଲେସୁନ୍ ଟିକେକେ ଏଟା କୁଟି କରି ରଖି ନେଇଛେଁ ଦେଖୁନ୍। ତାରପରେ କଢ଼େଇରେ ତେଲ୍ ଦେଇ ନେଇଛେଁ, ତେଲ୍ ଗରମ ହେଇଯାଉଛେ ଦେଖ। ତେଲ୍ ଆମର୍ ଗରମ ହେଇଗଲା ଆମର୍, ଦେଖ। ତାରପରେ ତେଲ୍ ଗରମ ହେଲା ବେଲେ ତେଲ୍ ଥିରେ କାଣା ପକାମି ଜାନିଛନ୍? ତେଲ୍ ଥିରେ ମୁଇଁ ପକେଇନେମି ଆମର୍ ଲେସୁନ୍‌କେ। ଲେସୁନ୍‌କେ ପକେଇନେଲି ଦେଖ। ତାରପରେ ଏଟା ଟିକେ ଭାଜି ନେମି, ହେଲା। ଲେସୁନ୍ ଟିକେ ଲାଲ୍ ହେବାର୍ ତକ୍ ଭାଜି ନେମି। ଲେସୁନ୍ ପୁରା ଲାଲ୍ ହେବାର୍ ତକ୍ ଯଦି ଭାଜବ ବେଲେ ଆମର୍ ମୁଢ଼ି ପୁରା ଚଟପଟି କରି ଟେଷ୍ଟ ଲାଗ୍ସି। ଲେସୁନ୍ ଟିକେ ଟିକେ ଚାବି ନଉଥିବ ମୁଢ଼ି ସାଙ୍ଗେ ବେଲେ ଆହୁରି ଟେଷ୍ଟ ଲାଗ୍ସି। ତାରପରେ ମୁଇଁ ଏଥିରେ ପକେଇନେମି ଆମର୍ ଭାଜି ଭୁଜା ସାରିକରି ଆମର୍ ଯେନ୍ କଞ୍ଚା ମିର୍ଚା କାଟି କରି ନାଇଁ ରଖିଥିଲି, ସେଇଟାକେ ପକେଇନେଲି ଦେଖ କଞ୍ଚା ମିର୍ଚାକେ। ତାରପରେ ଟିକେ ଏଟା ମୁଇଁ ଭାଜି ନେମି ଭଲ୍ କରି। ହେଇଗଲା ଦେଖ ଲାଲ୍। ତାରପରେ ହଲ୍ଦି ପାଉଡର ଟିକେ ଏଥିରେ ମିଶେଇ ନେଲି ଦେଖ, ଆମର୍ ମୁଢ଼ିରେ କଲର୍ ଆଏବା। ହଲ୍ଦି ପାଉଡର ଟିକେ ଦେଇନେଲି ଆଉ ଭାଜି ନେଉଛେଁ ଦେଖ। ଭାଜି ନେଲି ଏଟା ଭଲ୍ କରି ମୁଇଁ। ତାରପରେ ଆମେ ଏଥିରେ ଆଉ ଗୁଟେ ଜିନିଷ୍ ଦେମା, କାଣା ଜାନିଛ? ଏଟା ଆମର୍ ମିଶବା ବୋଲିକି ଟିକେ ଭାଇ ନୁନ୍ ପକେଇନେମା। ଏଥିରେ ମିଶବା ଆଉ ମୁଢ଼ିରେ ଟିକେ ଟେଷ୍ଟ ଆସ୍ବା ଆମର୍। ତାପରେ ଏଟା କାଣା ପକାମି ଦେଖୁନ୍, ଆମର୍ ଯେନ୍ ହେଇଯାଇଥିଲା ଏଟା ମସଲା ବେଲେ ମୁଢ଼ି ଏଥିରେ ପକେଇନେଲି ଦେଖ। ଆମର୍ କଞ୍ଚା ମିର୍ଚା ଲେସୁନ୍ ସାଙ୍ଗେ ମୁଢ଼ିକେ ମିଶେଇ ନେଲି ଦେଖ। ଭଲ୍ କରି ମୁଢ଼ିକେ ମିଶେଇ ନେମି ମୁଇଁ ପୁରା। ସବୁ ମିଶି ଯିବା ତେଲ୍ ହଲ୍ଦି ସାଙ୍ଗେ ମୁଢ଼ି ଆମର୍। ଦେଖ, ମିଶିଗଲା। ତାପରେ ସେ ମଗଫଲି ଯେନ୍ ରଖିଥିଲି ଫ୍ରାଏ କରିକରି, ମଗଫଲିକେ ପକେଇ ନେଲି ଦେଖ। ତାରପରେ ମିକ୍ସଚର୍ ଟିକେ ପକେଇ ନେଲି। ଆଉ ଏଟାକେ ଫେର୍ ଟିକେ ମିଶେଇ ନେମି। ଦେଖୁନ୍, ଭଲ୍ କରି ମିଶେଇ ନେଲି। ଆମର୍ ଚଟପଟା ମୁଢ଼ି ଚାହା ହେଇଗଲା। ଦେଖୁନ୍ କେନ୍ତା ବନିଛେ ଯେ। ମତେ ସବସ୍କ୍ରାଇବ୍ କରବ, ଲାଇକ୍ କରବ, ଏନ୍ତା ଚଟପଟା ଖାନା ମାନେ ନେଇକରି ଆପଣମାନଙ୍କର ପାଖକେ ଆସ୍ମି ମୁଇଁ, ହେଲା।